ତାକୁ ଉଠାଇବ କିଏ? ତୁଇ ଜୀବ ହେଲେ ରାଧେ ମୁଇଁ ତୋର ପରମ, ତୁଇ ଜଳ ହେଲେ ମାଇ ମୁଇଁ ତୋର ମୀନ, ତୁଇ ଜଳ ହେଲେ ରାଧେ ମୁଇଁ ତୋର ପବନ, ତୁଇ ଜୀବ ହେଲେ ରାଧେ ମୁଇଁ ତୋର ପରମ। ତୋ ପୁରେ ଆସିଛି ମାଗି ମୁଇଁ ମନ ମୋହନ, ଉଠ ରାଧେ ଉଠ ଗୋ ମୋର ଜୀବନ ଜୀବନ। ଆହା, ଗଜଦନ୍ତ ବଳାଙ୍କର ନିଦ୍ରା ଖଣ୍ଡିକ ଭାଙ୍ଗ ଲୋକେଶ୍ୱରୀ। ଓଗରେ ଆର୍ କେସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ରାଧେ ଗୋ, ଦ୍ୱାରେ ଡାକୁଛି କୁଞ୍ଜ ବିହାରୀ, କୁଞ୍ଜ ବିହାରୀ ମାଇ ଗୋ, ସଖୀ ଗୋ, ମୋ ନାମ କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ମୋର ଗେହ୍ଲା ରାତ୍ରି ଆସିବେ କିପରି? ରାଧେ ଗୋ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ ଗୋ ମାଇ, ଆଗୋ ମୋର ନାମ ଘନଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋର ଗେହ୍ଲା ଖୋଜିଛ ସ୍ୱର୍ଗ ଭୁବନ। ଆନା ରାଧେ ଗୋ, ମୋ ନାମ କଂସାରୀ, ମୋ ନାମଟି କଂସାରୀ ସଖୀ ଗୋ, ଆଗୋ ମୋର ନାମ ଗୋ କଂସାରୀ। ଏ ନନୀ, ଯ ନା, ଏ ପତ୍ର ଗ୍ରାମ କିଏ ଯାଇଛନ୍ ଆର୍ ମାଇ ମାଇ ବୋଲିକି ଡାକୁଛନ୍। ଜେନା ଗୋ ବାବୁ ଗୋ। ଓ। ତମେ କେନ୍ ଅଛ ବୋଲେ, ତମର ନାଁ କାଣା ଗୋ? ମୋର ନାଁ ପଚରୁଛ? ମୋର ନାଁ ହଉଛି କୃଷ୍ଣଚନ୍ଦ୍ର। ଆର୍ ତମର ନାଁ? ତମେ କେନୁ ଆସିଛ ଗୋ? ମୁଇଁ ଆଇଛେ ଗୋପପୁରରୁ। ଆର୍ ତୁମେ ଯେ ଗୋ ପିଲା? ମୁଇଁ ଖବରପୁରରୁ। ହେନୁ କେନ୍ତା ଆସ୍ଲ ଗୋ? ଏ ମା, କେନ୍ତା ଖେପେ ଖେପେ ରେପେ ରାପେ, ଖେପେ ଖେପେ ରେପେ ରାପେ ହେଇକରି ଆସ୍ନି। ବୋଲେ ତମେ ଖପରିଆ ନା ବୋଲ? ହଏ। ଆର୍ ଟିକେ ହପରିଆ ବି ହେଲେ ମହା ମୁସ୍କିଲ। ସତେ କେଁ? ହଁ। ମୁଇଁ ଜାନିଛେଁ, ଆଜି ଦେଖୁଥିଲି। ହଁ। ଏ ବହୁ, ସେମାନେ ପରେ ଗୋପପୁର କୃଷ୍ଣଚନ୍ଦ୍ର ଭଗବାନ ପରେ ଆସିଛନ୍। ଆର୍ ତାଙ୍କର ସାଙ୍ଗେ ପରେ 14-15 ପରେ ଖପର ଉପରେ ଆସିଛନ୍। ସତେ କେଁ? ତାହେଲେ କଥାଟେ ପଚରାମା, କୃଷ୍ଣ ଆଇଛନ୍ ବୋଇଲେ ଆର୍ କହଲେ ବନି। ସତେ କେଁ? ବାବୁ ଗୋ। ଓ। ମୋର୍ ବୋହୂ ଘରକୁ କହିଲି, ହଁ। କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବୋଇଲା କେ ବିଶ୍ୱାସ ନାଇଁ କଲେ। ହଏ, ହଏ। କଥାଟେ ପଚରାମା ବୋଲେଛନ୍। ଠିକ୍ ଅଛେ, ପଚର। ପାରବ ତ? ଉତ୍ତର ଦେଇ ପାରବ କାଁ ବୋଲ? ଏ ଗୋ, ହେଟା ନା ଗୋ ନା। ଏ ବୋ, କହି ପାରବୁ ବୋଲିଛନ୍ ଲୋ। କହି ପାରମୁ ବୋଲିଛନ୍। ମତେ ବିଶ୍ୱାସ ନାଇଁ ଲାଗବାର, କାଁ ହେଲା ଯେ ବନି ଜାନିଛ? କାଁ ହେଲା ଯେ ଲୋ? ମତେ ବିଶ୍ୱାସ ନାଇଁ ଲାଗବାର କହମିଲେ ବନି। ଆର୍ କାହୁଁ ଆଏବେ କୁଞ୍ଜ ବିହାରୀ ମା। ଫଟା ପେଣ୍ଟ ପିନ୍ଧି କରି। ଆର୍ କାହୁଁ ଆଏବେ କୁଞ୍ଜ ବିହାରୀ ମା। ଫଟା ସାର୍ଟ ପିନ୍ଧି କରି। ପେଣ୍ଟ ତ ଫାଟିଥିବା ବୋଲି କରି ମୁଇଁ ନାଇଁ କହବାର୍ ଲୋ ବନି। କାଣା ସେ ଫାଟିଛେ? ହେଲେ ସାର୍ଟ ବାଧ୍ୟ ଫାଟିଥିବା, କାଁ ହେଲେ ଜାନିଛ? ହେ ସାର୍ଟ ଫାଟିଥିବା ବୋଲି କରି ପଛାଡ଼େ ଦରି ପାଲ ଗୁଟେ ଖାପି ହେଇଛନ୍। ହଏ। ଆଜି ସକାଲୁ ଟିଲ୍ଲାଗଡ଼େ ଥିଲା କେ ମୋର୍ ଭଉଣୀ ମାନେ ବୋଇଲେ, ବର୍ଷା ହଉଛେ ଗୋ ଦାଦା, କେ ଜାନୁ ହେବା କି ନି ଏ ପ୍ରୋଗ୍ରାମ ବୋଲି ଏନ୍ତା। ମୁଇଁ ବୁଆ ବର୍ଷା ବୁର୍ଷି ଭାଲ୍ ହେବା ବୋଲିକିରି ନିକା ପର୍ଦା ଗୁଟେ ଧରିଥିନି ସକା, କାଇଁ ଆବ ଦିଲ, କାଇଁ ଅସୁବିଧା ପଡ଼ିଯିବ, ନାଇଁ କି ନି? ହଁ, ହେଥିର୍ ଲାଗି ଆମେ ଆଣିଛୁ। ଇଟା ଏତ୍କି ଛୋଟ୍ ହେଇଛେ କାନୁ, ଖୁଲିଦେମି ବୋଇଲେ କେଡ଼େ ବଡ଼୍ ହେଇଯିବା, ଜାଣିଛ କେଁ? ହଁ, ହଁ। କାହୁଁ ଆଏବେ କୁଞ୍ଜ ବିହାରୀ ମା, ବାବୁ ମିହନତିଆ ହରେ। ଯେନ୍ ହିସାବରେ ଦୁକାନ ଖୁଲୁଛୁ ଯେ, ଏବେ କଲା କଲା। ସତେ କେଁ? କାହୁଁ ଆଇବେ କୁଞ୍ଜ ବିହାରୀ ମା, ବାବା ବିନା ବିହାରୀ। ତାଙ୍କର ବାହାଦୁରୀ କାମ ସରି ଗୋ, ବାବା ବିନା ଦିଆ ହରି। ତାଙ୍କର ବାହାଦୁରୀ ମୁଡ଼େ ଗଲେ ପଡ଼ି, ମୋର ମୁଡ଼େ ଗଲେ ପଡ଼ି, ମୋର ମୁଡ଼େ ଗଲେ ପଡ଼ି। ତାଙ୍କର ବାହାଦୁରୀ ମୁଡ଼େ ଗଲେ ପଡ଼ି, ମୋର ମୁଡ଼େ ଗଲେ ପଡ଼ି, ମୋର ମୁଡ଼େ ଗଲେ ପଡ଼ି। ମୁଇଁ ତ ନାରୀ ଜନ୍ମ ଘାତି ପାରି ଗୋ, ବାବା ବିନା ଦିଆ ହରି। କାହୁଁ ଆଇବେ କୁଞ୍ଜ ବିହାରୀ ମା, ବାବା ବିନତି କରି। କେନ୍ତା? ବହୁତ କି ନାଇଁ ଯେ ପାଖେ ବଲେ ନାଇଁ, ମାନେ ବୁଡ଼ବୁଡ଼େ ମରି ଯାଉଥିଲା ବର୍। ଲକ୍ଷ୍ମୀ ବସ୍ କେ, ଲକ୍ଷ୍ମୀ ବସ୍ ଯେନ୍ ଆକ୍ସିଡେଣ୍ଟ ହେଲା ଏଛିନ୍ ଯେ। ଏ ଗ୍ୟାଷ୍ଟ୍ରିକ୍ ନାଇଁ ହଉ। ଆର୍ ଯଦି ତମେ କୁଞ୍ଜ ବିହାରୀ ଗୋ, ଆର୍ କହ କୁଞ୍ଜ ଘର ତିଆରି ମା, କହ କୁଞ୍ଜ ଘର ତିଆରି। ଯଦି ତମେ କୁଞ୍ଜ ବିହାରୀ ଗୋ, ଆର୍ କହ କୁଞ୍ଜ ଘର ତିଆରି ଗୋ, କହ କୁଞ୍ଜ ଘର ତିଆରି। ଆର୍ କେତେ ଦୀର୍ଘ ପ୍ରସ୍ତ ବା ସେ କୁଞ୍ଜର ସ୍ଥଳୀ? ସତେ। ଆର୍ କେତେ ଦୀର୍ଘ ପ୍ରସ୍ତ ଗୋ ସେ କୁଞ୍ଜର ସ୍ଥଳୀ? ନାଇଁ ନନୀ। ହଏଲୋ। ସେ କୁଞ୍ଜ ଯେତେବେଲେ ନିର୍ମାଣ ହେଇଥିଲା, ତାର ଲମ୍ବା କେତେ ଥିଲା, ତାର ଚଉଡ଼ା କେତେ ଥିଲା? ସତେ କେଁ? ଆର୍ ତହିଁ କିଏ ଗେଲେ ଚମ୍ପା ଝରି ଗୋ, ବାବୁ ବିନତିଆ ହରି। କାହୁଁ ଆଇବେ କୁଞ୍ଜ ବିହାରୀ ମା, ବାବୁ ବିନତିଆ ହରି। ତାକର ପାହାଥୁଲି କାମ ସରି ଗୋ, ବାବା ବିନତିଆ ହରି। ନନୀ ଲୋ। ଆମର ସେଇ ହେଁସ କୁମାର ସେଇ ଶିଶୁପୁତ୍ରଙ୍କୁ ରାଧା କୃଷ୍ଣଙ୍କ ପରିମୟ ଦେଇଥାନ୍ତୁ ଆନନ୍ଦେବାନ। ହରି ବୋଲ। ସେହି ମା ସୁରେଶ୍ୱରୀ ମା ମାହେଶ୍ୱରୀ କଣ୍ଠ ଘରେ ରଖିଥାନ୍ତୁ ଆନନ୍ଦେବାନ। ହରି ବୋଲ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧାରନ୍ଦେବାର। ହରି ବୋଲ। ସେଇ ମା ସୁରେଶ୍ୱରୀ ମା ମାହେଶ୍ୱରୀ ତାଙ୍କୁ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦେବାର। ହରି ବୋଲ। ତାଙ୍କ ଦୁଃଖ କଷ୍ଟ ସମସ୍ତ ଦୂର କରନ୍ତୁ ମା ସୁରେଶ୍ୱରୀ ମା ମାହେଶ୍ୱରୀ ଆନନ୍ଦେବାର। ହରି ବୋଲ। ଆଉ ଏକବାର। ହରି ବୋଲ। ତାରପରେ କାଣା ହେଇଛେ ଜାନିଥିଲେ ବନି? କହମା ତ। ସତେ, ଆର୍ କେ ଗେଲେ ସେ କୁଞ୍ଜର ବେଗା ଗୋ? ଏ କଥାଟା ଲାଗୁଛେ କଣା ମା, ଏ କଥାଟା ଲାଗୁଛେ କଣା। ଆର୍ କେ ଗେଲେ ସେ କୁଞ୍ଜର ବେଗା ଗୋ? ଆରେ କଥାଟା ଲାଗୁଛେ କଣା ମା, ଏ କଥାଟା ଲାଗୁଛେ କଣା। କେତେ ଘଟି ବାଟ, କେତେ ତାର କବାଟ, କେତେ ଘଟି ବାଟ, କେତେ ତାର କବାଟ। କେତେ ଘଟି ବାଟ, କେତେ ତାର କବାଟ, କେତେ ଘଟି ବାଟ, କେତେ ତାର କବାଟ। କେ କିଏ ଗେଲେ କ୍ୱାଟର ଗଲି ମା, ବାବା ବିନତିଆ କରି। କାମୁଆ ଏବେ କୁଞ୍ଜ ବିକାରୀ ମା, ବାବା ବିନତିଆ କରି। ଏନ୍ତା ନାଇଁ ସେ। ତାର୍ ପରେ ଲେବନି ଘର ବନାଲେ ଯେନ୍ ପାଠି ଜନଖା ଲଦା ହେସି, ରୁଆବତା ବନ୍ଧନ ବନ୍ଧା ହେସି। ହେ କଥା ଟିକେ ପଚରାମା ବାବୁ ଘରକୁ। ନାଇଁ କେଁ? ଆର୍ କେ ଗେଲେ ତାରୁଆ ବତା ଗୋ। ଆର୍ ଶୁନଲେ ଟିକେ ମନେ ଲାଗେତା ଗୋ, ଶୁନଲେ ଟିକେ ହାୟ ଲାଗେତା। କେ ଗେଲେ ତାରୁଆ ବତା ଗୋ। ଶୁନଲେ ଟିକେ ମନେ ଲାଗେତା ମା, ଶୁନଲେ ଟିକେ ହାୟ ଲାଗେତା। କେ ଗେଲେ ପାଟି ମୁଡ଼େ କେତା, ପିଠି ମୁଡ଼େ କେତା, ପିଠି ମୁଡ଼େ କେତା, ପିଠି। କେ ଗେଲେ ପାଟି ମୁଡ଼େ କେତା, ପିଠି ମୁଡ଼େ କେତା, ପିଠି ମୋର୍ ମୁଡ଼େ କେତା, ପିଠି। ନନିଲା, ଗୁଟେ କଥା ଲେବନି, ସେଇ ପ୍ରଭୁଙ୍କର ଯଦି ପାଟି ଟିକେ ସ୍ପର୍ଶ ହେତା ନିଜର ଶରୀରରେ, କିମ୍ବା ଠଟି ଘେତା ବଏଲେ, ମୂର୍ଖ ବିପିନ ବଏଲେ ଜାତି ତରି ମା, ଭାବ ବିନତିଆ କରି। କାଙ୍ଗୁଆ ଏବେ କୁଞ୍ଜ ବିକାରୀ ମା, ଭାବ ବିନତିଆ କରି। ତାକର ପାହାତୁରି କାମ ତରି ଗୋ, ଭାବ ବିନତିଆ କରି। ନନିଲ, ଇନେ ବାବୁ ଘରକେ ପ୍ରଶ୍ନ ରହେଲା ଲୋ ବନି। କାଣା ଲୋ? କାଣା ଜାନିଛ? ଯଦି ଇଟା କୃଷ୍ଣଚନ୍ଦ୍ର ଭଗବାନ, ସେଇ ରାଧା କୃଷ୍ଣଙ୍କର ଅନଳ କୁଞ୍ଜ ଦିନେ ନିର୍ମାଣ ହେଇଥିଲା। ସତେ କେଁ? ହେଲେ ଘରଟେ ବନାଲେ ଆମେ ତ ଜାଗା ଜାନିକରି, ଜାଗା ବାଛିକରି ବନାସୁଁ କିମ୍ବା ତାର୍ ନିହି ଖୋଲା ହେସି, ଇଟା ଯୁଡ଼ା ହେସି, ତାର୍ନୁ ଲାଷ୍ଟ ତକ୍ ଯାଏସି, ଯେ ଯେତ୍କି ତାମାନେ ବନେଇ ପାରବା। ସତେ କେଁ? ସେନ୍ତା ପ୍ରକାର। ହେଲେ ସେଇ ରାଧା କୃଷ୍ଣଙ୍କର ଅନଳ କୁଞ୍ଜ ଯେତେବେଲେ ନିର୍ମାଣ ହେଇଥିଲା, ପହେଲା କେନ୍ ଜାଗାରେ ବନା ହେଇଥିଲା, ସେ ଜାଗାର ନାଁ କାଣା? ତାର୍ ପରେ ଯେନ୍ ନିହି ଖୋଲା ହେଇଥିଲା, ସେ ନିହି କିଏ ହେଇଥିଲେ? ତାର୍ ପରେ ଇଟା ଯୁଡ଼ା ଯାଇଥିଲା, ସେ ଇଟା କିଏ ହେଇଥିଲେ? ନାଇଁ କାଁ ଲୋ ବନି? ଇଟା କିଏ ହେଇଥିଲେ? ଆର୍ ତାର୍ ପରେ ସେନେ ବାଟ୍ କେତେଟା କରିଥିଲେ ସେମାନେ? ଘାଟ କେତେଟା ଥିଲା ବୋଲେ କହବ? ଘାଟ ଘର ଭିତରେ ନାଇଁ ରହେ। ସୁଇମିଂ ପୁଲ ଲାଗୁଛେ। ନାଇଁ, ସେଟା ବାହାରେ। ହେଟା ଅଣ୍ଡରଗ୍ରାଉଣ୍ଡ ଭିତରେ ନାଇଁ କାଁ? ନାଇଁ ଲୋ ବନି, ସେଟା ବାହାରେ ରହେସି। ତମେ ବାହାରେ ଖୋଲିଛ। ବାଡ଼ା ଭିତରେ ରହେସି ସେଟା। ବାଡ଼ା ଭିତରେ କେନେ ରହୁଛେ? ସତେ ବାଡ଼ା ଭିତରେ ରହେସି। ହେଲେ ବାଟ୍ କେତେଟା ଥିଲା, କବାଟ କେତେଟା ଲାଗିଥିଲା, ତାର ପାହାଚ କେତେଟା ପଡ଼ିଥିଲା, ମାନେ ପାଉଁଛ। ସିଡି ବୋଲ, ସିଡି। ହଁ, କେତେଟା ପଡ଼ିଥିଲା? ତାରପରେ ପିଢା କେତେଟା ପଡ଼ିଥିଲା? ଜାନିଛ କି ନି? ତାର ଝରି ଝମ୍ପା କିଏ କିଏ ହେଇଥିଲେ? ଆଗ ବାବୁ, ବାରଣ୍ଡା କେତେଟା ଥିଲା ବଲା କହେବ? ତାରପରେ ସେନେ ଲୋ ବନି କେନ୍ ଚାବିରେ ସେ ତାଲା ଖୁଲିଥିଲା, ସେନେ ଜଗୁଆଳି କିଏ କିଏ ଥିଲେ, ଉପରେ ଯେନ୍ ଛାଇଥିଲେ, ଉପରେ କାଣା ଛାଇଥିଲେ? ଆର୍ ତାଲାର କନା କେତେ ସାଇ ଥିଲା, ହେଟା ବଲା କହେବ? ଆର୍ ସେ ଛାଉଣି କିଏ କିଏ ହେଇଥିଲେ, ତାରପରେ ଲୋ ବନି ସେଟା କେତେ ଛାଇଥିଲେ, କୁଞ୍ଜର ବେଢ଼ା ମାନେ କିଏ କିଏ ହେଇଥିଲେ, ସେ ଜାଗାରେ କିଏ କିଏ ଜଗୁଆଳି ଥିଲେ, ଏଇ କଥା ଯଦି କହେବେ ବଏଲେ, ତାରପରେ ବିଶ୍ୱାସ କର୍ମା ଯେ ପତ୍ରିକା ଆଏବ। ଆଗ ବାବୁ, ଲାଟ୍ରିନ୍ ବାଥରୁମ୍ ବି କେତେଟା ଥିଲା କହେବ? ଆର୍ କାଣା କାଣା ଅଛେ କାଁ ବାକି? ହଁ, ହଁ, ବାକି ଅଛେ ତାଲ। ସେ ପାଟି ଚନଖା ଯେନ୍ କିଏ କେଙ୍ଗିଥିଲେ, ହେଟା ବି କହବ। ତାର୍ ପରେ ସେ ରୁଆ ବତା ଯେନ୍ ବନ୍ଧନ ବନ୍ଧା ଯାଇଥିଲା, ହେଟା ମାନେ କିଏ କିଏ ଯେ କହବ? କହବ ତ କହବ, ତୁମର ଦିନେ କହବା, ମୋର୍ ଦିନେ ହେବା। ଦିନେ ଦିନେ ନା, ଚାର୍ ଚାର୍ ଦିନ ହଉ ତ ଦେଖମା, ଚାର୍ ଗୁଡ଼ିଆ ହେଇଦେବ। ତ ସଖା, ଇ କଥା ଯଦି କହିଦେବେ, ତାହେଲେ କହିଦେଲେ ଇ କଥା ବିଶ୍ୱାସ କରବେ କା ପଚର ଭୋଲା ବାବୁ? ଇ କଥା ଯଦି କହେମୁ ବୋଲେ ବିଶ୍ୱାସ କରବ? ଆଗ ତମେ କହି ଦେଖ, ଆମର ମନକୁ ପାଇଲେ ହଁ କରିବୁ, ନହେଲେ ନାଇଁ। ନାଇଁ ଗୋ। ତମରଟା କୋଉଠି? ସେଇଠି। ହଁ। ହଁ ତ ସଖା, ଇଆଡ଼କେ ଆସ। ତାହେଲେ କହିଦେଲେ କବାଟଟା ଖୋଲବେ ବୋଲଛନ୍। ପୁରା ଖୋଲମୁ ବୋଲଛନ୍। ହେଁ? ପୁରା ସବୁ ଖୋଲମୁ ବୋଲଛନ୍। ଖୋଲମୁ ବୋଲଛନ୍? ହଁ। ତାହେଲେ କହିଦେମା। କହିଦିଅ। ଆଗ ଶ୍ରୀକୃଷ୍ଣ ବୋଲନ୍ତି ଗୋ ନାରୀ ରତ୍ନ ଶୁଣ ସହସ୍ର ଦଳ ଗୋ କୁଞ୍ଜ ନିର୍ମାଣ। ଅନାମିକା ଭୂମି ଖଣ୍ଡିଏ ଥିଲା। ଆଗ ପରମ ଈଶ୍ୱର ନି ସଞ୍ଚରିଲା ଯେ କୂର୍ମ ନାମ ଏଇଟା ତହିଁ। ଆଗ ଜ୍ୟୋତି ରୂପ କଳା ଗୋ ଏ ତିନି ରୂପକୁ। ଆଗ ଜ୍ୟୋତି ରୂପ କଳା ଗୋ ଏ ତିନି ରୂପକୁ। ସଜନୀରେ ଆମେ ଯତନେ ଲଗାନୁ ତାକୁ। ସଜନୀ ଗୋ ରାଧା ମାଇ ଯତନେ ଲଗାନୁ ତାକୁ। ଏ ଛୁଆ ପକେଇଟାକୁ। ତ ସଖା, ସେ କୁଞ୍ଜ କେତେ ଓସାର ଥିଲା, କେତେ ଲମ୍ବା ଥିଲା, ନାଇଁ କି ନାଇଁ? ଆଗ କୁଞ୍ଜସ୍ଥଳୀ ଆଠ ଯୋଜନ ଓସାର, ଉଚ୍ଚଟି 18 ଯୋଜନ ତାର। ଉଦୟ ଅସ୍ତ ତହିଁ ମେରୁ ତୁଲିଆ, ସତ୍ୟ ତ୍ରେତୟା ଉତ୍ତର ଫରୁ ଆଗ ଦ୍ୱାପର କଲିଟି ଜାଣ। ଆଗ ଦକ୍ଷିଣରେ ପୁଣି ଗୋ ପୋତା ହୋଇଅଛି। ଶୁଣ ସେଥିର ବିଧାନ ସଜନୀରେ। ଏ ପୁରାଣ ଦେବି ପ୍ରମାଣ। ଆଗ ଷଡ଼ମୁଖୀ ବ୍ରହ୍ମା ମାନ ବସିଛି, ଅଷ୍ଟମୁଖୀ ବ୍ରହ୍ମା ମୁରା ପଡ଼ିଛି। ଆଗ ଦଶମୁଖୀ ବ୍ରହ୍ମା ହୋଇଛି ବାଟି, ଶତମୁଖୀ ବ୍ରହ୍ମା ସ୍ତମ୍ଭ ଚୌକି ଯେ ଚାରି କବି ବଜ୍ର କଣ୍ଟା। ଆଗ ଚାରି ପଣ୍ଡିତଟି ଗୋ ହୋଇ ପାଣି ବାଟି, ସଜନୀରେ ସଖୀ ଶ୍ଳୋକ ଯେତେ ଝରି ଝଙ୍କା। ରାଧିକେ ଗୋ ସଜନୀରେ ଶ୍ଳୋକ ଯେତେ ଝରି ଝଙ୍କା। ଏ, ନି ମାର କର, ଲେପି ଯିବା। ଆଗ ସହସ୍ରମୁଖୀ ବ୍ରହ୍ମା ଚୌକାରମ୍ଭ, 64 ଋଷି କୁଞ୍ଜର ଖମ୍ବ। ଆଗ ଚାରି ଧାମ ତହିଁ କୁଞ୍ଜର କାନ୍ଥ। ଚାରି ନାମ ସଦା ଦିଶେ ପ୍ରକଟ ପିଣ୍ଡା କୋଠା ମାନ ଶୁଣ। ଆଗ ନାଗାନ୍ତି ଯୁଗାନ୍ତି ସିଦ୍ଧାନ୍ତି ବେଦାନ୍ତି। ଦୁଇ ପାବଛ ଅଟକି ପୁଣ ସଜନୀ ଗୋ। ଏ ଦୁଇ ପାବଛ ଅଟକି ପୁଣ ସଜନୀରେ ଶୁଣ ପୁରାଣ ବିଧାନ। ଆଗ 33 କୋଟି ଦେବତା ରୁଆବତା ଗୋ ଜପ ତପ ହୋଇଛନ୍ତି ଅନାବତା। ଆଗ ବେଦାନ୍ତୁ ହେ ପାଟ ବୋଳି ସୂତା, ଦ୍ୱାଦଶ କମ ପଟାଇଛି ଲତା ଗୋ ଛଳ ବ୍ରହ୍ମ ମାସି ତହିଁ। ଆଗ ଖଟିଛନ୍ତି ସେବାକ କେ ଉପମା ଦେବା, ସଜନୀରେ ତ ସନ୍ଦେହ ଗଲା କି ନାହିଁ? ସଜନୀ ଗୋ ରାଧା ମାଗି ଆର୍ ସନ୍ଦେହ ଗଲା କି ନାହିଁ? ବାବୁରେ, ଆହା ଅନଳ କୁଞ୍ଜର ହୋଇ ପ୍ରହରୀ ସେବତା ହୋଇ ଅଟି ତହିଁ ଦ୍ୱାରୀ। ଆଗ କହନ୍ତା ବହନ୍ତା ଯେ ଦ୍ୱାରପାଳ, ମହାନିତ୍ୟ କୁଜ ସହସ୍ର ଦଳ ଏ ବେଦ କଳ୍ପ ଆଭରଣୀ। ଆଗୋ ମେଦିନୀ ମାଡ଼ାକୁ ଗୋ ଛଣ ବିଡ଼ା କରି, ସଜନୀ ଗୋ ଆମ୍ଭେ କୁଞ୍ଜେ କରିଲୁ ଛାଉଣି। ରାଧିକେ ଗୋ ଆମ୍ଭେ କୁଞ୍ଜେ କରିଲୁ ଛାଉଣି। ସେ କୁଞ୍ଜରେ କେତେଟା ବାଟ୍ ଥିଲା ଆର୍ କେତେଟା କବାଟ ଲାଗିଥିଲା, ସେନର୍ ଚାବି କିଏ? ନାଇଁ କି ନି? ଆର୍ ସେନେ ଜୁଗୁଆଲ କିଏ ଥିଲେ ଆର୍ ସେନର୍ ବାଡ଼ା କିଏ ହେଇଥିଲା ବୋଲଛନ୍। ଆଗୋ 16 କଡ଼ାରେ ମନ୍ଦିରର ବାଟ ଗୋ, 16 ପ୍ରକାର ଲାଗିଛି କବାଟ। 16 ଅକ୍ଷରେ ଅର୍ଗଲି କିଲଣି, କିଲଣି ଖଞ୍ଜା ପଡ଼ିଛି ଯାଉଲି ଗୋ କୁଞ୍ଚି ବିରାଟି ପବନ। ଆଗୋ ହରେ କୃଷ୍ଣ ନାମ ଗୋ ପଟା ଅଛି ଯୋଡ଼ି, ଚକି ହୋଇ ଭାଗବତ ନାମରେ ସଜନୀ। ଏ ଚକି ହୋଇ ଭାଗବତ ନାମରେ ସଜନୀ, ଶୁଣ ପୁରାଣ ବିଧାନ। ଆଗୋ ମହାନିତ୍ୟ କୁଞ୍ଜ ଗୋ ସହସ୍ର ପାଖୁଡ଼ା ଯମ ହୋଇଅଛି କୁଞ୍ଜର ବେଢ଼ା। ଆଗୋ ଏହି କଥା ଯେବେ ବିଶ୍ୱାସ ନାହିଁ, ବ୍ରହ୍ମ ନିରୂପଣ ଦେଖିବ ଯାଇ ଗୋ ପୃଷ୍ଠା 72 ଫେଡ଼ିତ। ଆଗୋ ଭୀମ ଭୟକୃତ ଗୋ ବଜରଙ୍ଗୀର ସୁତ। କାଣା ଯେ କୁଟି ଦଉଥିଲା ମତେ ଯେନ୍ ମଜା ଇ କାହିଁ ଜାଣବ? ମୁଇଁ ପୁରାଣ ପ୍ରମାଣ ଦଉଛେ, ତଥାପି ବିଶ୍ୱାସ ନି କରବାର। ଆଗୋ ଭୀମ ଭୟକୃତ ଗୋ ବଜରଙ୍ଗୀର ସୁତ। ସଜନୀରେ ଇଟା ବିପିନ କରେ କବିତ। ରାଧିକେ ଗୋ ସଜନୀରେ ଇଟା ବିପିନ କରେ କବିତ। ଆର୍ କାଣା ଜାନଛ ଡଙ୍ଗା ବଲ? ତ ସଖା, ତ ମାଇଁ ଘରକେ ପଚର ଏହାଦେ, ଯେନ୍ କୁଞ୍ଜ ନିର୍ମାଣ କଥା ପଚରିଥିଲି, ହେଲା ବେଲେ ମାଇଁ ଘରକେ କହ ଯେ କବାଟଟା ଖୋଲବେ। ଏ ବାବୁ, ଖୋଲିବେ ବି କାରା? ଖୋଲିଲେ ତ କେନ୍ତା କରି, ତମେ କାଁ ବଲବ ଜାନିଛ? କାଁ ବଲମି? ମୁଇଁ ତମକୁ କଥାଟେ ଶିଖଉଛେ, ଶୁନ। ମତେ ଭଲସେ ଶିଖ, ତମେ ତ ଶିଖ ବଲେ କେଭେ ନାଇଁ ଶିଖାବାର କେ, ନାଇଁ ବୋଲୁଛ। ତମକୁ ସୁକାମି ତ? ହଏ। ବଲେ କହୁଛେ, ମୋର୍ ଦାଦା ଘରେ ନାଇଁନ। ହଁ। ଆର୍ ମନୁଷ୍ ପିଲା ଘରେ ଗୁଟେ ବି ନାଇଁନ ଆମର୍ ଘରେ। ହଏ। ମୋର୍ ଦାଦା ବି ନାଇଁନ। ଆର୍ ତମେ ମୋର୍ ଦାଦା ଆସଲେ ଯାଇକରି ସକାଲୁ ଆସବ ବୋଲିକରି କହେବ ଯାଅ। ଫୋନ୍ ଫାନ୍ କରବ ଆର୍ ଆଇମି ବଲମି ତ। ହଁ, ସକାଲ ପାହଲେ ଯାଏ ଆଇବ ବୋଲ। ହଏ। ଯେନ୍ ଆଗୋ ବାବୁ ଗୋ। ଓ, ଓ, ଓ। ଆମର୍ ଘରେ ମନୁଷ୍ ପିଲା କେହେ ନାଇଁନ। କାଁ ବଏଲ? ଆମର୍ ଘରେ ମନୁଷ୍ ପିଲା କେହେ ନାଇଁନ। ଯେ ମନୁଷ୍ ପିଲାଟେ ପଠାଲେ ତମର୍ ଘରକେ ଯାଇ ପାରମି କାଁ? ନାଇଁ ସେ ଗୋ, ମୋର୍ ଦାଦା ଆସଲେ ଆସବ। ମୋର୍ ବହୁତ ଚିହ୍ନବାର ନାଇଁ ତମକୁ। ହେଲା, ତମେ ବାରି ଆଡୁଆ। ଏ ତମେ କହେ ତ କିରି, ଯେତେବେଲକେ ମୋର୍ ହେ ବାବୁ ସୁରୁ ଥିଲା, ମୁଇଁ ତାକର୍ ଘରକେ ଯାଇଥିଲି ରେ, ତାକର୍ ଘରକେ ହେ ପିଲା ଖାଇ ନାଇଁ ପାରେ, ତାର୍ ମା କେନ୍ କେନ୍ ଆଡ଼େ ଗଲେ ଖୁଆଇ ଦିଏଁ, ପିଏଇ ଦିଏଁ, ହେ ପିଲା ମୋର୍ ଟୁଡ଼େ ଫାନ୍ ପାରେ, କରି ଦେଇଥିଲା ନି ବୋଲେ। ଏ ବାବୁ, ଇଟା ମୋର୍ ମଉସା ପୁଅ, ତମେ ଚିହ୍ନି ନାଇଁ ପାରବାର୍ କାଁ ବୋଲୁଛ? କେ ତମର ମଉସା ପୁଅ? ଯେତେବେଲେ ମୋର୍ ଯଶୋଦା ମାଇ ନାଇଁ ଥାଇ ମା ଗୋ, ମୁଇଁ ଡେଲି ପିଏଇ ଦିଏଁ। ହେଲା, ଡବା ଗୁରସ୍। ଡବା ଗୁରସ୍? ହଁ। ଡେଲି ପିଉ? ପିଏଇ ଦଉଥିଲି ଏ ପିଲାକେ। ହଁ, ତ ଠିଆ ଠିଆ ପିଉଥିଲୁ। ଆର୍ ଚକୋଲେଟ୍ ଗୁଟେ ଧରେଇ ଦେଲେ ପରଛା, ସକାଳ ପୁଆ ଚୁହିଁ ଦଉଥିଲା। ଆର୍ ମୋର୍ ମାଉସୀ କେନ୍ତା ଦିନଟେ, ଏ ଗୋ ବାବୁ ବୋଲି ଦୁଲୁ ଦୁଲୁ, ଦୁଲୁ ଦୁଲୁ କରି ସଖା ଇଆଡ଼େ ଆସ। ଦୁଲୁ ଦୁଲୁ କରି ଛୁଆମାନକୁ ନାଇଁ ଟେକସନ୍। ଉପରକେ ଦିନଟେ ମୋର୍ ମାଇ ଦୁଲୁ ଦୁଲୁ, ଦୁଲୁ ଦୁଲୁ କରି ଟେକିଦେଲା। ହେ ସମୟକେ ମୁଇଁ ଦେନି। ମୋର୍ ଟୁଡ଼େ କରିଦେଲା ଗୋ। ହଏ, ମୁଇଁ ଇଟା ପାଦୁକା ପାନି ଢୋକ ଢୋକ ପିଇଦେଲି। ହଁ, ବା, ଠିକ୍ କଲୁ ରେ, ହେଥିର୍ ଲାଗି ପବିତ୍ର ହେଇଛୁ। କେନ୍ତା ଗା ନୁନିଆ କଲା ବଲା। ଯେ ବିଶ୍ୱାସ ନାଇଁ କଲ? ବିଲକୁଲ ବିଶ୍ୱାସ ନାଇଁ? No, no, no. ହଇ କତେ ମୋର୍ ମାଉସୀ କି ମୋର୍ ମାଉସୀ ଶତ୍ରୁ। ଶତ୍ରୁ ନାଇଁ ସେ ଗୋ। ମୁଇଁ କାନ ବିଶ୍ୱାସ କରୁଛେ, ଘରର ମୁରବୀ ବିଶ୍ୱାସ ନାଇଁ କରବାର୍ କେ। ମୁଇଁ କାନ ହଁ ବଲମି ଢୁକେଇ ଦେମି। ମାନେ ନାଇଁ ବୋଲୁଛନ୍। ଏ ମା, ତୁଇ ଢୁକାଲେ ବି ହେବା। ତ ସଖା, ଇଟା ଜହ୍ନା ପାଟଲ ମାଇ ଘର ଘର ନୁହେଁ ସେ। ଆମେ କଥାଟେ ପଚରାମା। ମାଇ, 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 ମାଇ ଗୋ, ନାଇଁ କହେବ କାହିଁ ଗୋ, କଥା ଗୁଟେ ପଚରଉଛେ ମୁଇଁ। ନାଇଁ, ନାଇଁ, ନାଇଁ ଫାଟିଆ, ଟୁଣ ଢୋଲ ଫାଟବା କାଁ? ସଖା, କଥାଟେ ପଚରାମା। ବାବୁରେ, ମାଇ, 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 ମାଇ ଗୋ, ନାଇଁ କହେବ କାହିଁ ଗୋ, କଥା ଗୁଟେ ପଚରଉଛେ ମୁଇଁ। ଆରେ ମାଇ, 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 ମାଇ ଗୋ, ନାଇଁ କହେବ କାହିଁ ଗୋ, କଥା ଗୁଟେ ପଚରଉଛେ ମୁଇଁ। ଆଗୋ ଯେବେ ହୋଇଥିମି ସଦା ତୁମର ଭଜା ସତେ ମୁଇଁ। ଆର୍ ଯେବେ ହୋଇଥିମି ମାଇ ତୁମର ଭଜା ସତେ ମୁଇଁ। ମାଇ, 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 ମାଇ ଗୋ, ନାଇଁ କହେବ କାହିଁ ଗୋ, କଥା ଗୁଟେ ପଚରଉଛେ ମୁଇଁ। ମାଇ, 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 ମାଇ ଗୋ, ନାଇଁ କହେବ କାହିଁ ଗୋ, କଥା ଗୁଟେ ପଚରଉଛେଁ ମୁଇଁ। ବାବୁରେ, ଆଗୋ ସୁପ୍ରଭା ତୁମର ମାତା ଜନମ ହେଲ ଗୋ ସେଟା। ସୁପ୍ରଭା ତୁମର ମାତା ଗୋ ଜନମ ହେଲ ବାର ଦୁହିତା। ନାମ ମାନ ମତେ ଧନ ଗୋ ଗୁଟା ଗୁଟା କହଇଟା। ସୁପ୍ରଭା ତୁମର ମାତା ଗୋ ଜନ୍ମ ହେଲ ତୁମେ ବାର ଦୁହିତା। ନାମ ମାନ କହିଦେବ ଗୋ ଗୁଟା ଗୁଟା କହଇଟା। 11 ଭଉଣୀ କେନ୍ଠାନେ ରହିଲେ ଗୋ, କେନ୍ଠାନେ ରହିଲେ? 11 ଭଉଣୀ କେନ୍ଠାନେ ରହିଲେ ଗୋ, କେନ୍ଠାନେ ରହିଲେ? ବାବୁରେ, ସୁପକ ସୁପ୍ରଭାକର ଭରୁ ଜନ୍ମ ହେଲେ ମାନେ, ମୋର୍ ମାଇ ମାନେ 12ଟା ବହେନ। ସେ 12ଟା ବହେନର ପ୍ରଥମରେ କିଏ ଜନ୍ମ ହେଲା, ଦ୍ୱିତୀୟରେ କିଏ ଜନ୍ମ ହେଲା, ତୃତୀୟରେ କିଏ ଜନ୍ମ ହେଲା, ଚତୁର୍ଥରେ କିଏ, ପଞ୍ଚମରେ କିଏ, ଷଷ୍ଠରେ କିଏ, ସପ୍ତମରେ କିଏ, ଅଷ୍ଟମରେ କିଏ, ନବମେ କିଏ, ଦଶମେ କିଏ, ଏକାଦଶରେ କିଏ, ଦ୍ୱାଦଶରେ ମଧ୍ୟ କିଏ? ଏମାନେ 12ଟା ଯେନ୍ ଜନ୍ମ ହେଲେ, ଇ 12ଟା ନାଁ କାଁ କାଁ ନା? ଆର୍ ସେ 11ଟା କେନେ ରହେଲେ? ଆର୍ ତୁମେ କେନ୍ତା କରି ଦ୍ୱାପର ଯୁଗରେ ରହେଲ ଏକଲା? ସେମାନେ କେନକେ ଖଟି ଗଲେ ଆର୍ ତୁମେ କେନକେ ଖଟି ଆଇଲ? ବାବୁରେ, ତ ସଖା, ଆଗୋ ନାମ ମାନ ଦବ କହି ଗୋ, ତେବେ ପ୍ରତେ ଯିବି ମୁଇଁ। ନାମ ମାନ ଦବ କହି ଗୋ, ତେବେ ପ୍ରତେ ଯିବି ମୁଇଁ। କିଏ କେଉଁଠାରେ ରହିଲେ ସତରେ ଗୋ, ରହିଲେ ସତରେ? କିଏ କେଉଁଠାରେ ରହିଲେ ସତରେ ଗୋ, ରହିଲେ ସତରେ? ବାବୁରେ, ଆଗୋ ଏ କଥା ମତେ ଗୋ ବୁଝାଇ ଦିଅ। ଏ କଥା ମତେ ଗୋ ବୁଝାଇ ଦିଅ। ଏ ମାଇ, ମାଇ ଗୋ, ନାଇଁ କହେବ କାହିଁ ଗୋ, କଥା ଗୁଟେ ପଚରଉଛେଁ ମୁଇଁ। ଏ ମାଇ, ମାଇ ଗୋ, ନାଇଁ କହେବ କାହିଁ ଗୋ, କଥା ଗୁଟେ ପଚରଉଛେଁ ମୁଇଁ। ସଖା, ମୋର୍ ମାଇ ମାନେ 12ଟା ବହିନୀ ଜନ୍ମ ହେଲେ, ସେ 12ଟା ବହିନୀରୁ ତାମାନେ କେତେ ନମ୍ବର? ଆର୍ 11ଟା ବହିନୀ ଯେନ୍, ସେମାନେ ପ୍ରଥମରେ କିଏ ଜନ୍ମ ହେଲା, ଦ୍ୱିତୀୟରେ କିଏ ମଧ୍ୟ, ତଲକେ ତଲେ କିଏ କିଏ ଜନ୍ମ ହେଇଥିଲେ, ତାଙ୍କର ନାଁ କାଁ କାଁ ନା? ଆର୍ ସେ 11ଟା କେନେ ରହେଲେ, ଆର୍ ତାପରେ କେତେ ଦ୍ୱାପର ଯୁଗରେ ରହେଲେ? ଇଛେଙ୍ଗା ଜଣା ପଡ଼ଲା ଯେ ପ୍ରକୃତିରେ ଆମର୍ ମାଇ, ମୋର୍ ଚନ୍ଦ୍ରସେନା ମାମୁର କନିଆ ନୁହେ କି ଆଜ୍। ଆଗୋ, ତମେ ଆମର୍ ଘରକେ ଆସିକରି ଆମକୁ ଫିର୍ ପ୍ରଶ୍ନ ପଚାର। ହୟ ଗୋ, ଇନେ ତମର୍ ଘର ଆମର୍ ଘର କିଛି କଥା ନାଇଁ ନ। କାଁ ହେଲା ଯେ? ଇନେ ହଉଛେ ପ୍ରଶ୍ନୋତ୍ତର କଥା, ଇନେ ହଉଛେ ଆନ୍ସରର କଥା। ଯେ ପରୀକ୍ଷାରେ ପାସ୍ ହେବା, ସେ ହିଁ ଲାଭ ତାର ଅଛେ। ନାଇଁ, କହେଲେ କାଁ କାଁ ହେବା କାଁ ବୋଲେ ଲୁଥି ଆନବାର କଥା। ଆରେ ଭାଗ୍ୟ ଭଲ୍ ତମର୍, ମାଇକିନା ଯୁଡ଼େ ବୋଲି ଭାବି ଦଉଛୁଁ, ନି ହେଲେ ଏ ଯେ ସ୍କାଇଲାଇଟ ଭିତରେ ପିଲା ଗଲି ଯିବାର ଲୋକ୍। ମୁଇଁ ହେ ସ୍କାଇଲାଇଟର ହେ ଫୁଡୁ ନି ଅଛେ, ହେ ଫୁଡୁ ବାଟୁ। ଟାଟ୍ ଗୁଡ଼ି ଥିଲେ ବି ତଲ ବାଟୁ। ଦେଖିଲୁ ରେ ନନି, ତୋର ଦାଦାକେ ଦେଖୁଛୁ? ମୁଇଁ ତଲ ବାଟୁ ଢୁକସି। ଇଟା କହ ଆର୍ କବାଟଟା ଖୋଲ ବଲ। ଏ ବାବୁ, କୁଆଡ଼େ ଯାଇ ବୋଲୁଛନ୍ ଲୋ? ସତେ କେଁ? ହଁ। ଆମକୁ କାଣା ପଚରେଇଛନ୍ ଜାନିଛ? ଯେ ତମେ ତ 12ଟା ବୁହେନ୍ ପରେ ଜନ୍ମ ହେଇଥିଲ। ହେଲେ ସେ 11ଟା କେନେ ରହେଲେ? ଆର୍ ତମେ କାଁ ହେଲା ଯେ ଏକଲା ଯାଇକରି ଅଲଗା ଜାଗାରେ ରହେଲେ ବୋଲିକରି କହିଛନ୍। ଆର୍ ତାର୍ ପରେ ସେନେ 2 ନମ୍ବର ପ୍ରଶ୍ନ ଅଛେ ଯେ ତାଙ୍କର୍ ନାଁ ମାନେ କାଁ କାଁ ନା, କାହାର ପରେ କିଏ ଜନ୍ମ ହେଇଛନ୍? ଇ କଥା ପଚରେଇଛନ୍, କେନ୍ତା କର୍ମା ଲେ ବନି? କେନ୍ତା କର୍ମା ହରି? ଓକେ ତ। ନନି, କେନ୍ତା କର୍ମା ଲେ ଓ? ହେଥିର୍ ଲାଗି ମତେ ଚିନ୍ତା ପଶିଛେ ଲୋ ବହୁ। କେତେବେଲେ ଲୋ? ମାନେ ଚନେ ହେଲାନ। ଯେ କେନ୍ତା ଲାଗୁଛେ? ଆଉ ଲାଉ ଡ ବି କଣ ଲାଗି ଯାଉଛେ ଲୋ ବହୁ? ମତେ ରିମ ରିମିଆ ବି ଝାଲ ଦେଇ ଦଉଛେ। ଏ ମା, ହେନ୍ତା ଝାଲ ଦଉଛେ? କାଁ କରବୁ, ତୋର ବି ଟାଇମ୍ ହେଲାନ, ମାସ ବଢି ହେଇଛେ। ଏ ନନି, ନାଇଁ କାନ୍ଦ ମତେ ନାନୀ। ନନି ଲୋ, ତାହେଲେ କହମା ନାଇଁ କାଁ? ଆର୍ ଶୁଣ କଳା କାନକୁ ମୁରାରୀ ପାଣି। ଆର୍ ଆମକେ ଯେହେତୁ ଦ୍ୱାଦଶ ଭଉଣୀ। ଆର୍ ବ୍ରହ୍ମାଲିଙ୍କୁ ଆମେ ହଇଲୁ ଜନ୍ମ, ଶୁଣ କହୁଛୁ ମୋ ଭଉଣୀ ନାମକ, ବାବୁ ଶ୍ରଦ୍ଧା ପ୍ରଥମ ଭଉଣୀ। Hello, hello, hello. Hello. ଆର୍ ଦ୍ୱିତୀୟରେ ସତୀ, ତୃତୀ ଗଟି ଜାଣ। ଆର୍ ଦ୍ୱିତୀୟରେ ସତୀ, ତୃତୀ ଗଟି ଜାଣ। ଆର୍ ଭାନୁମତୀ ନାମ କରି ଚତୁର୍ସେଣ। ଖ୍ୟାତି ଭଳି ତାଙ୍କ ନାମ। ମାମୁଁ ଗୋ, ଆର୍ ପଞ୍ଚମ ଭଉଣୀ ଇନ୍ଦୁମତୀ ନାମ ଗୋ, ବାବୁ ଷଷ୍ଠରେ ଜନମ କାନ୍ତି। ଆର୍ ସପ୍ତମରେ ଗୁଣ ପ୍ରକାଶ ମୋ ଭଉଣୀ, ଆର୍ ସପ୍ତମରେ ଗୁଣ ପ୍ରକାଶ ମୋ ଭଉଣୀ, ଆର୍ ଅଷ୍ଟମେ ଆଠା ଜୟନ୍ତୀ ଗୋ ଭଉଣୀ ଗୋ, ଶ୍ରୀବାଳି ଜନ୍ମ ଗେଲେ। ଆପା ଜନ୍ମ ତିନ ଭମରେ ଗୋ, ଶ୍ରୀବାଳି ଜନ୍ମ ଗେଲେ। ଆର୍ ଦଶମେ ରୁଦ୍ରାଣୀ ଜନ୍ମ ମୋ ଭଉଣୀ ଗୋ, ବାବୁ ବିଷ୍ଣୁ ପ୍ରଭା ଏକାଦଶ। ହେଲେ ଦ୍ୱାଦଶରେ ମୁଇଁ ଜନମ ଲଭିଲି, ଆର୍ ଦ୍ୱାଦଶରେ ମୁଇଁ ଜନମ ଲଭିଲି, ଆର୍ କାନ୍ତା ମୋ ନାମ ବିଦିତ କର୍ଣ୍ଣାଟକରେ। ସର୍ବ ଭଉଣୀ ରଖିଲେ ଗୋ। ନନି ଲୋ, 11ଟା ବୁହେନ ମୋର ରହିଲେ କେନେ ଜାନିଛ? ସେମାନେ ଗଲେ କର୍ଣ୍ଣାଟକ ଦେଶକେ ଖଟି ଗଲେ। ସତେ କେଁ? ହେଲେ 12 ନମ୍ବରରେ ମୁଇଁ, ମୋର୍ ନାଁ ଥିଲା କାନ୍ତା। କେନ୍ତା? ନାଇଁ, ସେ କାନ୍ତା। ଓହୋ। କେନ୍ତା ନାଇଁ, ସେ କାନ୍ତା ବୋଲିକରି ମୋର୍ ନାଁ ଥିଲା। ତାପରେ ମୁଇଁ କେନେ ରହିଲି ଜାନିଛ? ଆର୍ ଗୋପପୁରେ ମୁଇଁ ବୃଷଭାନୁ ଗୃହେ ଗୋ, ବାବୁ ପାଳିତ ରୂପେ ରହିଲି। ଆର୍ ଯଦି ଅବିଶ୍ୱାସ ଅଛି ଗୋ ମୋହନ, ଆର୍ ଯଦି ଅବିଶ୍ୱାସ ଅଛି ଗୋ ମୋହନ, ଆର୍ ଦେଖ ଗୁପ୍ତ ଭାଗବତ ଗୋ ମୋହନ। ପୁରାଣର ଏ ବିଧାନ ଗୋ। ନନି ଲୋ, ଇହାଦେ ହେଲା ବୋଇଲେ ଯୋ ବାବୁ ଘରକେ ପଚର, ଆର୍ ଫିରି ଯୋ ବୋଲ। ବାବୁ ବା। ଓ। ହେଲା ବୋଇଲେ ଫିରି ଯାଅ ପିଲା, ଲୁକେ ବାଗେ କେତେ କଥା କହେବେ ସକାଲ ପା। ହେବାରଟା ହେଲା ଯେ, ବାକି ଯିବାରଟା ଚାନ୍ସ ଛାଡ଼ି ଦିଅ। ଭୁଲା। ନି କର। ଯେ ଯିବ ବୋଲଛ, ଆମେ ନାଇଁ ଯାଉଁ। ନାଇଁ ଯାଅ। ଏଟା ଜାନ ମାଇ ଘର ଘର ବୋଲିକରି। ଏ ନନି, ତାହେଲେ କଥାଟେ ପଚରାମା ବାବୁ ଘରକୁ। ନାଇଁ କାଁ? ହଁ, ଆର୍ କେନ୍ କାଇଁ ପଡ଼ିଲ ନା ଗୋ ପାଶେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କେନ୍ କାଇଁ ପଡ଼ିଲ ନା ଗୋ ପାଶେ। ଆର୍ କେନ୍ କାଇଁ ପଡ଼ିଲ ନା ଗୋ ପାଶେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କେନ୍ କାଇଁ ପଡ଼ିଲ ନା ଗୋ ପାଶେ। ଆର୍ କେନ୍ କାଇଁ ପଡ଼ିଲ ନା ଗୋ ପାଶେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କେନ୍ କାଇଁ ପଡ଼ିଲ, କେନ୍ କାଇଁ ପଡ଼ିଲ ନା ଗୋ ପାଶେ। ନନି ଲୋ, ଯାହାର କାନ୍ଧେ କୋଦଣ୍ଡ, ପୃଥିବୀ ହୁଏ ଖଣ୍ଡ ଖଣ୍ଡ। ନାଇଁ କାଁ? ହେଲେ ସେ ପ୍ରଭୁ କେନ୍ତା ବିପଦରେ ପଡ଼ିଛନ୍ ଦେଖ ତ। ନାଇଁ କାଁ? ଆର୍ ଯାହାର କାନ୍ଧେ କୋଦଣ୍ଡ, ପୃଥିବୀ ହୁଏ ଖଣ୍ଡ ଖଣ୍ଡ ଗୋ, ପୃଥିବୀ ହୁଏ ଖଣ୍ଡ ଖଣ୍ଡ। ଯାହାର କାନ୍ଧେ କୋଦଣ୍ଡ, ଆର୍ ପୃଥିବୀ ହୁଏ ଖଣ୍ଡ ଖଣ୍ଡ ଗୋ, ପୃଥିବୀ ହୁଏ ଖଣ୍ଡ ଖଣ୍ଡ। ସେ କିମ୍ପା ପଡ଼ିବ ନା ଗୋ ପାଶେ, ବନି ଲଙ୍କା ଦେଶେ ଲୋ ଲଙ୍କା ଦେଶେ। ସେ କିମ୍ପା ପଡ଼ିବେ ନା ଗୋ ପାଶେ, ବନି ଲଙ୍କା ଦେଶେ ଲୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲେ, କିମ୍ପାଇ ପଡ଼ିଲେ ନା ଗୋ ପାଶେ। ଯଦି ବି ନାଗ ଫାଶ ବନ୍ଧନରେ ବାନ୍ଧି ହେଲେ ବନି, ନାଇଁ କାଁ? ସେ ନାଗ ଫାଶ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ ଗୋ, କେ ଦେଲା ଇନ୍ଦ୍ରଜିତକୁ। ସେ ନାଗ ଫାଶ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ ଗୋ, କେ ଦେଲା ଇନ୍ଦ୍ରଜିତକୁ। ଆର୍ ପୂର୍ବେ ରହିଥିଲା କାହାର ପାଶେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ ପୂର୍ବେ ରହିଥିଲା କାହାର ପାଶେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କେନ୍ କାଇଁ ପଡ଼ିଲ, କେନ୍ କାଇଁ ପଡ଼ିଲ ନା ଗୋ ଫାଶେ। ଆର୍ କେନ୍ କାଇଁ ପଡ଼ିଲ, କେନ୍ କାଇଁ ପଡ଼ିଲ, କେନ୍ କାଇଁ ପଡ଼ିଲ ନା ଗୋ ଫାଶେ। ତାକର ହସି ତ ବୁଆ ଗୋ, ଅମୃତ ଲେଖେନ୍ ଲାଗ୍ସି। ବାବୁ ଗୋ, ମନ୍ ଦେଇକି ଶୁଣୁଥ ଗୋ ପିଲା। ମୋର୍ ବହୁ ଯେନ୍ କଥା ପଚରାଉଛନ୍, ମନ୍ ଦେଇକି ଶୁଣୁଥ, ଆର୍ କାଣା କାଣା ପଚରାବେ ଯେ। ହଏ। ହ୍ୟାଲୋ। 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 ବାବୁ ଗୋ। ଓ ବାବୁ। ଓ ଯେନ୍ କଥାଟା ପଚାରଲେ, ଏଇ କଥା କହବ ବେଲେ ବିଶ୍ୱାସ ନା ମାନେ ବିଶ୍ୱାସ ନାଇଁ। ଇ କଥା କହିଦେଲେ ବିଶ୍ୱାସ ନା ମାନେ ବିଶ୍ୱାସ ନାଇଁ। ବିଶ୍ୱାସ କରବ। ନାଇହେଲେ ବିଶ୍ୱାସ ନାଇଁ କର। ନାଇଁ କର ଗୋ, ପୁରାଣ ପ୍ରମାଣ ଦେଇକରି କହେବ। ହଁ, ହଁ। ଜାନିଛ କି ନି? ହ୍ୟାଲୋ। ଯେ ବାବୁରେ, ତାହେଲେ ଏଇ କଥା କହିଦେଲେ ମାଇଁ ଘରେ କବାଟଟା ଖୋଲବେ ନାଇଁ କି ନି? ଆଗ ସମୁଦ୍ର ମନ୍ଥନ ରାଜା କାଳେ ଅନେକ ଦ୍ରବ୍ୟ ଗୋତ ବାହାରିଲେ। ଅମୃତକୁ ଦେବେ ବାଣ୍ଟି ଖାଇଲେ। ଆଗ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଲେ ଯେ, ଆଗ ଲକ୍ଷ୍ମୀଙ୍କୁ ଯେ ନାରାୟଣ। ଆହା, ଚନ୍ଦ୍ରକୁ ଯେ ଶିବ ଧାରଣ କରିଲେ। ଆଗ ଚନ୍ଦ୍ରକୁ ଯେ ଶିବ ଧାରଣ କରିଲେ। ସୁବର୍ଣ୍ଣ ନେଲେ ବରୁଣ ହେ ସୁୟନ, ଶୁଣ ଦାଗି ମନ କର୍ଣ୍ଣ। ବାବୁରେ, ଯେତେବେଳେ କି ସମୁଦ୍ର ମନ୍ଥନ କରିଥିଲେ, ପ୍ରଥମରେ ଅମୃତ ବାହାରିଥିଲା। ସେ ଅମୃତକୁ ଦେବଗଣମାନେ ବାଣ୍ଟିକିରି ଖାଇଲେ। 2 ନମ୍ବରରେ ଐରାବତ ହସ୍ତୀ ବାହାରିଲା, ସେ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଇଦେଲେ। 3 ନମ୍ବରରେ ଲକ୍ଷ୍ମୀ ବାହାରିଲେ, ସେଇ ଲକ୍ଷ୍ମୀଙ୍କୁ ବିଷ୍ଣୁ ବିବାହ ହେଲେ। 4 ନମ୍ବରରେ ଚନ୍ଦ୍ର ବାହାରିଲେ, ଚନ୍ଦ୍ର ଶିବଙ୍କର ମସ୍ତକରେ ଧାରଣ କଲେ ଏବଂ 5 ନମ୍ବରରେ ସୁନା ବାହାରିଲା, ସୁବର୍ଣ୍ଣ, ସେଇ ସୁନାଙ୍କୁ ବରୁଣଙ୍କୁ ଦେଇଦେଲେ। ତ ସଖା, ଏନ୍ତା କରି ଯେତେ ସମୁଦ୍ରରୁ ବାହାରିତେ ଯାଉଥାଏ, ସବୁ ଦେବଗଣମାନେ ନେଇତେ ଯାଉଥନ୍। ହଁ, ହଁ। ହେଲେ ଜଣେ କେ ନେଇ ଦେଉଥନ୍। କାହାକେ ଗୋ? ଆଗ ବାସୁକୀର ପତ୍ନୀ ଗୋ ମନସା ଯେନ, ଆଗ ବିଚାର କରିଲେ ତା ହୃଦ ମଧ୍ୟନ। କାଁ ବୋଲି? ମୋ ସ୍ୱାମୀଙ୍କୁ ନେଇ ବାନ୍ଧିଲେ ପର୍ବତେ, ଆର୍ ଜୋରେ ଟାଲିରେ ଦେବା ସୁର ଯେତେ ଯେ, ଆଗ କିଛି ବି ତ ନେଲେ ନାହିଁ। ବାବୁରେ, ଆହା, କିଛି ବି ତ ଦେଲେ ନାହିଁ। ଆଗ ତେଣୁ ପ୍ରତିଶୋଧରେ ନିଶ୍ଚୟ ନେବି ବୋଲି ନାଗଫାସ ତିଆରିଲା ରେ ଛଏଲା। ଅତି ଯତ୍ନେ ରଖିଥିଲା ଗୋ। ସଖା, ବାବୁରେ, ଯେତେବେଳେ ବାସୁକୀ ସର୍ପକେ ନେଇକରି ସମୁଦ୍ର ମନ୍ଥନ କରିଥିଲେ, ସେ ବାସୁକୀ ସର୍ପକେ କିଛି ନି ଦଉଥାଇ। ତାର ପତ୍ନୀ ମନସା ଚିନ୍ତା କଲା, ଆରେ, ମୋର୍ ପତିକେ ନେଇକିରି ସମୁଦ୍ରରେ ବାନ୍ଧିକିରି ବା ପର୍ବତେ ବାନ୍ଧିକିରି ଘିଚୁଛନ୍, ଆର୍ କିଛି ନି ଦେବାର୍। ରେ ବିଷ୍ଣୁ, ସିଓର ପ୍ରତିଶୋଧ ନେବି ବୋଲିକରି ନାଗଫାସ ଅସ୍ତ୍ରରେ ତିଆରିକି ରଖିଥିଲା। ଆଗ ସତ୍ୟ ଅନ୍ତେ ତ୍ରେତା ଯୁଗ ଆଗତ, ଆଗ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ଆଗ ମନ ଦେଇ କରି ଶୁଣୁଥାଅ ତ। ଆଗ ବାସୁକୀର ପତ୍ନୀଙ୍କ ନାମ ପ୍ରମୀଳା। ବାବୁରେ, ବାସୁକୀର ପତ୍ନୀ ନାମ ହଉଛେ ପ୍ରମୀଳା। ସରି, ଆଗ ବାସୁକୀର ଝିଅଙ୍କ ନାମ ପ୍ରମୀଳା। ଇନ୍ଦ୍ରଜିତ ତାଙ୍କ ବିବାହ ହେଲା ଗୋ ଯୌତୁକ ଭାବରେ ଜାଣ। ଆଗ ନାଗଫାସ ଅସ୍ତ୍ରକ ମନସା ଆଣିନ। ଇନ୍ଦ୍ରଜିତ ହସ୍ତେ ଦେଲା ରାଜବାଲାରେ, ବୁଝ ମନ ବଛଇଲା। ସଖା, ବାସୁକୀର ପତ୍ନୀ ହଉଛେ ମନସା, ମନସାଙ୍କର ଝିଅ ହେଲା ଇଏ ପ୍ରମୀଳା। ସେ ବାସୁକୀ ସର୍ପଙ୍କର ଝିଅ ହେଲା ଇଏ ପ୍ରମୀଳା। ରାବଣର ପୁଅ ଇନ୍ଦ୍ରଜିତକେ ସେ ପ୍ରମୀଳାକୁ ବିବାହ ଦେଲେ। ଯେତେବେଳେ ବିବାହ ଦେଇଛନ୍, ତାପରେ? ତାପରେ ସେଇ ତାଙ୍କର ଶାଶ, ଇନ୍ଦ୍ରଜିତର ଶାଶ, ମାନେ ପ୍ରମୀଳାର ମା ମନସା, ଯେ ନାଗପାଶ ଅସ୍ତ୍ର ତିଆରି କରି ରଖିଥିଲା, ସେ ଅସ୍ତ୍ର ଇନ୍ଦ୍ରଜିତକେ ଯୌତୁକ ଭାବେ ଦେଲେ। ଆର୍ କହିଥିଲେ ଆର୍ ଗୋଟେ କଥା, ବାବୁରେ ମହାଅସ୍ତ୍ର ଆର୍ ଯତ୍ନ ରଖିଥିବ, ଆର୍ ବିଷ୍ଣୁ ସଙ୍ଗେ ଦିନରେ ଯୁଦ୍ଧ ହଇବ। ପ୍ରହାରି ବାବୁ ମହାଶର, ଆରେ ନିଶ୍ଚୟ ବନ୍ଧା ଯିବ ସେ ଚକ୍ରଧର ଯେ, ଆଗୋ ତେଣୁ ବନ୍ଧା ଗଲି ଧନ। ବାବୁରେ, ଆଗ ବିଶ୍ୱାସ ହେଲେ ଗୋ ଯାଇନ ଦେଖିବ। ଆଗ ବିଶ୍ୱାସ ହେଲେ ଗୋ ଯାଇନ ଦେଖିବ। ଆରେ ଯୋଗ ବଶିଷ୍ଠ ରାମାୟଣରେ ଶୟନୀ ପଦ ଯୋଡ଼ିଲେ ବିପିନ। ଡଙ୍ଗା ଥି ନି କି ଖାଲେ ନି କି ନାଲେ ନି ବଲ। ଇ ଖଣି ନି କି ସେ ଖଣି ନି। ହେ ବାବୁରେ, ତାହେଲେ ମାଇଁ ହରକେ କୁହ, ନାଗପାଶ ଅସ୍ତ୍ର ଇନ୍ଦ୍ରଜିତ କେନୁ ପାଇଥିଲେ? ମନସାର ଝି ପ୍ରମିଳାକେ ଯେତେବେଳେ ବିହା ହେଇଛନ୍, ସେଇ ମନସା ଯୌତୁକ ଭାବେ ଦେଇଥିଲେ ଇନ୍ଦ୍ରଜିତକେ। ଆର୍ ବାବୁରେ, ଇ ମହାଅସ୍ତ୍ର ରଖିତା, ଦିନ ହେଲେ କାମ ଦେବା ବୋଇଲେ। ଆର୍ ସେଟା ସେ ମହାଅସ୍ତ୍ରକେ ଯତ୍ନ ରଖିକିରି ରଖିଥିଲେ ସେଟା ବାବୁରେ। ତାହେଲେ ମାଇଁ ହରକେ କହେଲା ବୋଇଲେ କବାଟଟା ଖୋଲିବେ। ହେବାଟା ହେଲା, ଯାଅ, ଫିରି ଯାଅ ପିଲା। ହଏ, ହଏ, ହଏ। ଖୁଲ ଟିକେ ଆର୍ ତେଲ୍ ତୁଲା ଟିକେ ପିସି ଦିଅ। ବାବୁରେ। ଯେ ବାବୁ ଗୋ। ହଁ। ତମେ ଫିରି ଯାଅ ଗୋ ପିଲା। ମୋର ମୁନସ ନାଇନ ଜାନଛ କେନେ, ଲୁକେ ପାଖେ କାମ। ଯେ ତମର କେନେ ମୁନସ ନାଇନ ଗୋ? ମୋର ମାଉସୀର ମୁନସ ହେ ଦେ ପଜାଡ଼େ ଅଛନ୍ ଦେଖ। ଯେ ଏଟା ଖରଟା ନାଇଁ, ସେଟା ବାହାରିଆଟା ଗୋ। କିଏ କହେଲା? ଯେ ଲୁକେ କାଁ ବୋଲବେ ମା ଗୋ, ତାଙ୍କର ମୁନସ ନାଇନ, କେନ୍ କେନ୍ ପିଲାମାନକୁ ଘରକେ ନେଇ ଢୁକଉଛନ୍ ବୋଲବେ, ଜାନିଛ କି ନି? ଯେନେ ହଉ ତ ହଉ ନି। ଦେ ବାବୁରେ, ହେନ୍ତା ନାଇଁ ହେସେ। ଆମେ କଥାରେ ପଚରାମା। ତୋର ବି ଭାଗ୍ୟ ଯେନ୍ତା ମାଇ ଗୋ, ଆଗ ମୋର ବି ଭାଗ୍ୟ ହେନ୍ତା ଗୋ। ଆରେ ଇଟା ବିଧାତା କରିଛେ କେନ୍ତା। ଆରେ ତୁମେ ବି 12ଟା ଭାଇରୁ ସାନ୍ଟା ହେଲେ, ଆରେ ମୁଇଁ ବି ଆଠଟା ଭାଇରୁ ସାନ୍ଟା। ମୁଇଁ ବି ଆଠଟାରୁ ସାନ୍ଟା। ହଏ, ହଏ, ବାବୁରେ, ଆଗ ତୁମେ ବି 12ଟା ଭାଇରୁ ସାନ୍ଟା ହେଲେ, ଆରେ ମୁଇଁ ବି ଆଠଟା ଭାଇରୁ ସାନ୍ଟା। ଏଇ, ମୁଇଁ ବି ସବକର୍ନୁ ଏଡ଼କିଟା। ବାବୁରେ, ତୋର ବି ଭାଗ୍ୟ ଯେନ୍ତା ମାଇ ଗୋ, ମୋର ବି ଭାଗ୍ୟ ହେନ୍ତା। ଇଟା ଗୋ ବିଧାତା କରିଛେ କେନ୍ତା। ତୁମେ ବି 12ଟା ଭାଇରୁ ସାନ୍ଟା ହେଲେ, ମୁଇଁ ବି ଆଠଟା ଭାଇରୁ ସାନ୍ଟା। ତୁମେ ବି 12ଟା ଭାଇରୁ ସାନ୍ଟା ହେଲେ, ଆର୍ ମୁଇଁ ବି ଆଠଟା ଭାଇରୁ ସାନ୍ଟା। ତାପରେ କେତେ ଖଣ୍ଡିଆ କାମ ଦେବ, ଅପୁତ୍ରିକେ ପୁତ୍ର ଦେବ, ନିଧନିକେ ଧନ ଦେବ, ଅନ୍ଧକୁ ନୟନ ଦେବ, ଆର୍ ଯାହାକେ ଛୁଆପୋତା ନାଇଁ ହଉଥିବା ଏମାନକୁ ବି ଦେବ। ନାଇଁ କି ନି? ବାବୁରେ, ଆଗ ସ୍ତ୍ରୀ ରଜବତୀ ମାସକୁ ଥରେ ଗୋ, ଆଗ ବରଷକୁ ଥରେ ଭୁଇଁ, ମାଇ ଗୋ ବରଷକୁ ଥରେ ଭୁଇଁ, ଆର୍ କେ ରଜବତୀ ଦିନକୁ ଥରେ ଯେ କହିଦେବ। ଏନ୍ତା ଓଡ଼ିଆ କଥା ମାନେ ପଚରାବ, କାର କାର କଥା ଶୁନି କରି ଗୋ। ଅଗ ତୋରଟା ନି ଢୁକେ ମାଉସୀ, ମୋର୍ ପାଖକେ ନି ଆବୁ କହି। ଦେଖୁଛ କି ନି, ନାହେଲେ ସ୍ତ୍ରୀ ରଜବତୀ ମାସକୁ ଥରେ, ହେଟା ତ ଜାନିଛୁ। ତାପରେ ଭୂମି ରଜବତୀ ବର୍ଷକୁ ଥରେ, ହେଟା ବି ଜାନିଛୁ। ହେଲେ ଇ ସବୁଦିନେ ଯଦି ଜଣେ ରଜବତୀ ହେବା ବୋଲେ ନାଇଁ ମରିଆ। ଗୋ! ସକାଲ ପାଇଲେ ଘା, ସକାଲ ପାଇଲେ ଘା କିଏ? ହଏ, ଢେକିଆ କର ତ 24ରୁ 56 ଘଣ୍ଟା ତକ ଚଲୁଛେ ନା କଣ୍ଟିନ୍ୟୁ। ବାବୁରେ, ସଖା, ସ୍ତ୍ରୀ ରଜବତୀ ମାସକୁ ଥରେ ଗୋ, ବରଷକୁ ଥରେ ଭୁଇଁ। ମାଇ ବୁଆ ବରଷକୁ ଥରେ ଭୁଇଁ। ଆର୍ କେନ୍ ରଜବତୀ ଦିନକୁ ଥରେ ଯେ କହିଦେବ ରାଧା ମାଇ। ବିପିନ ବୋଲେ କହେବ ମତେ ରେ, ବିପିନ ବୋଲେ କହେବ ମତେ ଗୋ, ବିପିନ ବୋଲେ କହେବ ମତେ। କେତେବେଲେ ଚୌକି ଟେକିଦେବା ମୋର୍ ବବା। ହଁ, ହଁ, ହଁ। ବାବୁରେ, ସେ ତ ଅଟା ବୟ ରଙ୍ଗୀନ ବେଟା, ତୁମେ ବି 12ଟା ଭାଇରୁ ସାନ୍ଟା ହେଲେ, ଆରେ ମୁଇଁ ବି ଆଠଟା ଭାଇରୁ ସାନ୍ଟା। ହେ ବାବୁରେ, ତ ସଖା, ଇ କଥା ଯଦି କହିଦେବେ ବୋଇଲେ ଆମେ ବିଶ୍ୱାସ କମା ଇଟା ମୋର୍ ମାଇ ଘର ଘର ବୋଲିକରି। ହଏ, ହଏ। ହଁ, ହଁ। ଏ ମା, ଇଟା ଶୋଇବାର ସମୟ ନୁହେଁ ସେ। ବୋଲା ମା, କଥା। ସତେ, ଆମକୁ ପଚରେଇଛନ୍, ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, ହେଲେ କେଉଁ ରଜବତୀ ଦିନକୁ ଥରେ, ମାନେ କିଏ ସବୁଦିନ ରଜବତୀ ହଉଛେ? ନନି ଲୋ, ତାହେଲେ କହିଦେମା ନାଇଁ କାଁ? ଆର୍ ଧୀର ମନେ ଶୁଣ ଆଗେ ମୋର୍ ମଗନ ଗୋ, ଏକାମ୍ର କାନନ କଥା। ବାସ ବେନି ଦତ୍ତାଙ୍କୁ ମାରିଣ ସଗିଲେ ପାର୍ବତୀ ମାତା। ମହାଦେବ ଆସି ଉଠାଇବା ମାତ୍ରେ ପାର୍ବତୀ କହନ୍ତି ବାଣୀ। ଶୋଷରେ କାତର ଗୋ ଆଗେ ମହେଶ୍ୱର ବା ଦିଅ ମୁଁ ପିଇବି ପାଣି। ସେଇ କୃତିବାସ ବେନି ଦୈତ୍ୟଙ୍କୁ ଯେତେବେଲେ ଆସିକରି, ଜାନିଛ କି ନୀଲମଣି, କୃତିବାସ ବେନି ଦୈତ୍ୟଙ୍କୁ ଆସିକରି ଯେତେବେଲେ ସେ ମା ପାର୍ବତୀ ମାତା ସଂହାର କରିଛନ୍, ତାର୍ ପରେ ମହାଦେବ ଆସିକରି ଯେତେବେଲେ ଉଠେଇଛନ୍, ମହାଦେବଙ୍କୁ ପାଣି ମାଗଲେ। ହେଲେ ମହାଦେବ କେନୁ ପାଣି ଦେଲେ ଜାନିଛ? କେନୁ ଦେଲେ ନା? କହିଦେମି ତ। ସେଇ ଜାଗାରେ ଖାଲି ପର୍ବତ ପାହାଡ଼ ଥିଲା। ବୋଇଲେ କେନୁ ପାଣି ବାହାର କରାଲେ ଆର୍ ଦେଲେ କହିଦେମି। ପର୍ବତ ପାହାଡ଼ ଥିଲା ଖାଲି? ହଁ, ପର୍ବତ ପାହାଡ଼ ଥିଲା। ତାରପରେ ସେନୁ କେନୁ ପାଣି ବାହାର କରାଲେ ଜାନିଛ? ଆର୍ ତ୍ରିଶୂଳ ମୁନରେ ପର୍ବତ ବିଦାରି ବିନ୍ଦୁ ହ୍ରଦ ନିର୍ମାଣିଲେ। ପାର୍ବତୀ ମୁଖରେ ଜଳ ସମର୍ପଣ, ପାର୍ବତୀ ତୃପ୍ତି ଲଭିଲେ। ଆତ୍ମାଲିଙ୍ଗ ଏକ ସେହି ଜାଗାରେ ପ୍ରତିଷ୍ଠା କରିବା ପାଇଁ। ସର୍ବତୀର୍ଥକୁ ଯେ ଡକାଇ ଆଣିଲେ ବୃଷଭ ହସ୍ତରେ ସେଠି। ସବୁ ତୀର୍ଥ ବର୍ତ୍ତମାନକୁ ଡକେଇ ପଠାଲେ ଲବଣୀ। ଯେତେବେଲେ ସେ ପାଣିଟା କମ୍ ନାଇଁ ହେଲା, ତ୍ରିଶୂଳ ମୁନରେ ଯେନ୍ ପର୍ବତକେ ବିଦାରି ଥିଲେ ପ୍ରଭୁ ମହାଦେବ, ସେ ପାଣି ଆର୍ ନାଇଁ କମଲା, ସେଟା ଝରଣା ଭଳିଆ ଝରୁଥିଲା ନ। ବୋଇଲେ ପାର୍ବତୀ ଭାବିଲେ ଯେ ପ୍ରଭୁ ମହାଦେବ, ତମର ବ୍ରହ୍ମଲିଙ୍ଗ ଗୋଟେ ଜାଗାରେ ସ୍ଥାପନ କର୍ମା ବୋଇଲେ, ଆର୍ ସବୁ ତୀର୍ଥମାନଙ୍କୁ ଯେତେବେଲେ ଡକେଇ ପଠେଇଛନ୍, ସମସ୍ତେ ତ ଆସଲେ, ହେଲେ କେ ନା ଆସି ଜାନିଛ? ଆର୍ ସର୍ବତୀର୍ଥ ଦେଖ ସେଠାକୁ ଆସିଲେ ଗୋ, ନ ଆସିଲା ଗୋଦାବରୀ। ସର୍ବତୀର୍ଥ ଦେଖ ସେଠାକୁ ଆସିଲେ ଗୋ, ନ ଆସିଲା ଗୋଦାବରୀ। ରଜମତୀ ମୁଙ୍ଗି ଗଇତି ବୋଇଲା। ରଜମତୀ ମୁଙ୍ଗି ଗଇତି ବୋଇଲା, ଗର୍ବ ଅହଙ୍କାର କରି ଗୋ ମୋହନ। ଗର୍ବ ଅହଙ୍କାର କରି ଗୋ। ତାରପରେ ଯେତେବେଲେ ଗୋଦାବରୀ ନାଇଁ ଆସଲେ ଆର୍ ବୋଇଲେ ସେ ବୃଷଭଙ୍କୁ, ଯା ତୁଇ ମହାଦେବଙ୍କୁ କହିଦେବୁ ଯେ ଗୋଦାବରୀ ପରେ ରଜବତୀ ହେଇଛନ୍ ବୋଲିକରି, ଆର୍ ସେଥିର୍ ଲାଗି ନାଇଁ ଆସଲେ ବୋଲିକରି କହିଛନ୍ ବୋଲିକରି କହେବୁ ବୋଇଲେ। ହେଲେ ଦେବଦେବ ମହାଦେବ କେନ୍ କଥା ନାଇଁ ଜାନି ପାରନ୍। ସେମାନେ ଜାନିଗଲେ ଆର୍ କହିଲେ, ଅଭିଶାପ ଦେଲେ ଗୋଦାବରୀଙ୍କୁ, ରେ ଗୋଦାବରୀ, ତୁଇ ରଜବତୀ ନାଇଁ ହେଇ ଆର୍ ରଜବତୀ ହେଇଛେ ବୋଇଲୁ ଆର୍ ଗର୍ବ କରି କରି ମୋର୍ ସ୍ଥାନକେ ନାଇଁ ଆସଲୁ ବୋଇଲେ। ସେ ନାଇଁ ହେଇଥାଇ ରଜବତୀ। ତାରପରେ ଅଭିଶାପ ଦେଲେ ଯେତେବେଲେ ଗୋଦାବରୀ ଜାଣିକରି ସେ ତାକୁ କ୍ଷମା ମାଗି ଆସଲେ। ହେନ୍ତା କେଁ? କାଁ ବୋଲି ଜାନିଛ? କାଁ ବୋଲିଲ? ହେ ପ୍ରଭୁ, ମୁଇଁ ଯଦି ସବୁଦିନେ ଏନ୍ତା ପବିତ୍ର ହେଇକରି ରହେମି, ପବିତ୍ର ଯଦି ମୋର୍ ଗୁଟେ ଦିନ ବି ଯଦି ନାଇଁ ହେଲା ବୋଇଲେ, ମୋର୍ ଶୁଦ୍ଧ ସ୍ନାନ ନାଇଁ ହେଲା ବୋଇଲେ, ମୁଇଁ କେନ୍ତା କରି ଚଲମି ବୋଇଲେ, ଆର୍ ସେମାନେ ଏତକର ମହାଦେବଙ୍କୁ ଯେତେବେଲେ ମୁଣ୍ଡିଆ ମାରିଛନ୍, ମହାଦେବ ଗୁଟେ ଦିନ ତାଙ୍କୁ ସ୍ଥାନ ଦେଇଛନ୍ ଯେ ପବିତ୍ର ହେବାର ଦିନ, ଶୁଦ୍ଧ ହେବାର ଦିନ। ହେନ୍ତା କେଁ? ସେ ଦିନଟା କେନ୍ତା ଜାନିଛ? କେନ୍ ଦିନ? କହିଦେବା ନାଇଁ କାଁ? ସେଇ ମହାଦେବଙ୍କର ଅଭିଶାପ୍ୟ ହେତୁ। ଆର୍ ତେଣୁ କରି ଜାଣ ସେଇ ଗୋଦାବରୀ ଗୋ ରଜବତୀ ସବୁଦିନ। ସର୍ବଦା ପରେ ଗୋ ରଜବତୀ ସବୁଦିନ। ବୃହସ୍ପତି ସିଂହ ଗତ ଯେଉଁ ଦିନ, ସେଦିନଟା ସୁଦର୍ଶନ। ତେଣୁ କରି ଜାଣ ସେ ଗୋଦାବରୀ ଗୋ ରଜବତୀ ସବୁଦିନ। ଲିଙ୍ଗ ପୁରାଣରେ ପ୍ରମାଣ ରଖିଛି। ଲିଙ୍ଗ ପୁରାଣରେ ପ୍ରମାଣ ରଖିଛି। ଓକେ ଅଧମ ବିପିନ ଗୋ ମଗନ। କୋକେ ଅଧମ ବିପିନ ଗୋ। ନନୀଲା, ଏ ନନୀ, ବାବୁ ଘରକୁ କହ, ଇହାଦେ ଖେଲା ପଇଲେ ଜାନିଛ କି ନି, ଫିରି ଯିବେ କହ। ଆର୍ ଗୁପା ଗୁନ୍ଦଲା ନାଇଁ କରନୁ ଆମକୁ, ଆର୍ ଫିରି ଯାଉନ। ବାବୁ ଗୋ। ଆମର ମିତା ବଗର୍ତ୍ତି ସେଇ ଶିଶୁପୁତ୍ରୀଙ୍କୁ ରାଧାକୃଷ୍ଣ କୋଟି ପ୍ରମାଣ ଦେଇଥାନ୍ତି ଆନନ୍ଦ ଦେବାର। ହରି ବୋଲ। ସେହି ମା ସରସ୍ୱତୀ ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଗଣନ୍ତ ଆନନ୍ଦ ଦେବାର। ହରି ବୋଲ। ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତ ଆନନ୍ଦ ଦେବାର। ହରି ବୋଲ। ଭଗବାନ ତାଙ୍କର ସର୍ବମଙ୍ଗଳ କରନ୍ତ ଆନନ୍ଦ ଦେବାର। ହରି ବୋଲ। ଆମେ ନେଇ ଯାଉଁ, ଆର୍ ଯେତେ ଜଲଦି ପାରୁଛ ଖୋଲି ଦିଅ ଯେ ଭଲ ହେବା। ସତେ କେଁ? ହୟ, ହୟ। ଏ ନନୀ, ଇମାନେ ନାଇଁ ମାନନ, କେନ୍ତା କର୍ମା ଲାବନି? ମାମୁଁ ଗୋ, ଇ ପିଲା ନାଇଁ ବୁଝନ୍ ନ, ଜାନିଛ କି ନି? ସେଥିର୍ ଲାଗି ବାବୁ ଗୋ, ନା ଗୋ ପିଲା, ସତେ ନାଇଁ ଯାଅ କାଁ? ଖୁଲ କବାଟଟା କେଁ? କେନ୍ତା କାଁ? ହୟ। ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା। ଆର୍ ମୌନ ହୋଇ ରହିଲେ। ଆରେ କବାଟ ଭାଙ୍ଗିନ ବସିଲେ ଶ୍ରୀକୃଷ୍ଣ, ରାଧିକା କୂଳେ ବସିଲେ। ଭଜ ଭାଗି ରାଧେ ରାଧେ ଶ୍ୟାମ, ଭଜ ଭାଗି ସୀତା ସୀତା।